ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ମୁଇଁ ସ୍ୱାଗତ କରୁଛେଁ। ତ ଚାଲ ଫିର୍ ଆଜର ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓକେ ଲାଷ୍ଟ ତକ୍ ଦେଖବ, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବ। ଚ୍ୟାନେଲ୍‌ରେ ଯିଏ ବି ନୂଆ ଥିବ ତ ସବସ୍କ୍ରାଇବ୍ କରିଦେଇଥିବ। ଛୋଟିଆ ଭ୍ଲଗ୍ ଭିଡିଓଟେ ମୁଇଁ ଆଜକା ସେୟାର କରମି କହ। ତ ଆଜକା ଆମେ ବାହାରିଛୁଁ, କାହିଁ ଯିମୁ କହୁଛେଁ, ଚାଲ ଆଗକେ ଆଗକେ। ମୁଇଁ ଆର୍ ଲିକା ଯିମୁ ଫାର୍ଷ୍ଟ ଟାଇମ୍, ସେଟା ଫିର୍ ସେଟା କିନି ସ୍କୁଟିରେ ଆମର୍ ଲିକା ସାଙ୍ଗେ ଯିମୁ। ଦୁଇ ମା ଝି ନିକେ ଆମେ ଆଜକା ପହେଲା କରି ବାହାରକେ ଯାଉଛୁଁ ଏତେ ଦୁରିଆକେ। ତାର୍ ମାନେ ଆମେ ନାଇଁ ଯାଇଥେ, ଯେନ୍ ଆଡ଼େ ଗଲେ ସାଙ୍ଗେ ଯାଉଁ କହ। ହେଲେ ଆଜ୍ ଦୁଇ ମା ଝି ଆମେ ବାହାରିଛୁଁ ଏକଲା ସିଧା ବେଲପଡ଼ା। ଯେନ୍ ମାନେ ଭାବୁଥିବ ବେଲପଡ଼ା ତ ପାଖେ ଅଛେ ଆର୍ ଏତେ ଦୁରିଆ ବୋଲିକିରି କହୁଛେ ବୋଲିକିରି ଭାବୁଥିବ ବୋଇଲେ ବି କିନି ଆଜ୍ ଦୁରିଆ ଏଥିର୍ ଲାଗି କହୁଛେଁ ଯେ ଆମେ ପହେଲା ହେଇକିନା ଯାଉଛୁଁ। ଦେଖ, ଆମର୍ ଲିକା ଆର୍ ମୁଇଁ କରି, ଆର୍ ଆମର୍ ଲିକା ଭଲସେ ଏନ୍ତା ସ୍କୁଟି ନାଇଁ ଶିଖବାର୍ ତାଲି ଆର୍ ହେବିଟ୍ ନାଇଁ ହେବାର୍ ତାଲି କହ। ତ ସେ କିନି ଚଲଉ ଚଲଉ ଚଲେଇ ପକେଇଛେ, କେବେ ବି ସେଟାକେ ନାଇଁ ଶିଖିଥିଲା। ତ ସେଥିର୍ଲାଗି କହୁଛେଁ, ଟାଉନ୍ ଭିତରେ ଗାଡ଼ି ଚଲାବାଟା ଟିକେ ମୁସ୍କିଲ୍ ଏ, ନି ଶିଖଲା ଲୋକ୍‌କେ ବୋଲ ତ, ଏନ୍ତା ଅଧା ଅଧୁରା ଶିଖଲା ଲୋକ୍‌କେ ବୋଲ। ତ ଯାଉଛୁଁ ଆଜକା ଲିକାର ଭରସାରେ ମୁଇଁ ଆସିଛେଁ ଏତେ ଦୁରିଆ। ତ ଏଠାନ୍‌କେ ବେଲପଡ଼ା ଆମେ ପହଞ୍ଚି ଆସିଥିଲୁନ। ପହେଲା ତ ଆସ୍ନୁ ଖାଇବାର୍ ଲାଗି ବୋଲ। ତ ଆମେ ଗାଧଲୁ ଆର୍ ପଲେଇ ଆଇଲୁ। ଟିଫିନ୍ ପତର୍ ନାଇଁ କରିଥିଲି କିନି, ନାଇଁ କରିଥିଲୁ। ତ ଟିଫିନ୍ କର୍ମୁ ଏଠାନେ ଏଛେନ୍। ଇଟଲି ଖାଇଥିଲୁ ଆମେ ଦୁଇ ମା ଝି। ଆର୍ କାହିଁ ଆସିଛୁଁ ଜାନିଛ କେଁ? ଲିକାର ତାକର୍ ସ୍କୁଲରେ କାଣା ବୋଲେ ତାର୍ ବୋଲେ ମୋ ନାନୀ ମୋର୍ ଗୁଇର ଆଧାର କାର୍ଡ ଆର୍ ତାର୍ ଆଧାର କାର୍ଡର ଜେରକ୍ସ ଏନ୍ତାଟା ମାନେ ଲାଗୁଥିଲା, କାଣା ଫର୍ମ ଫିଲ୍ଅପ୍ କରବାର୍ ଥିଲା। ତ ଆସିଥିଲୁ। ଆର୍ ତାର୍ପରେ ଆମର୍ ବାବୁର ସ୍କୁଲରେ ଆସ୍ଥା ପବ୍ଲିକରେ ସାଇନ୍‌ଟେ ମାରବାର୍ ଥିଲା, ତାର୍ପରେ କିଛି ଡକୁମେଣ୍ଟ ବି ଦେବାର୍ ଥିଲା କିନି, ହେଥିର୍ଲାଗି ଆସିଥିନୁ ହେଟା। ଆରୁ ହେନ୍ତା ଆର୍ କିନି ମତେ ବେଲପଡ଼ାନୁ ଅସ୍ତର କପଡ଼ା ମାନେ ବି ନେବାର୍ ଥିଲା, ତ ସେଥିର୍ଲାଗି ଦୁଇ ମା ଝି ଆସ୍ଲୁ। ଆମର୍ ଦୁଇ ମା ଝିର କାମ୍ ଏକା ଥିଲା ବେଲପଡ଼ାରେ, ତ ହେଥିର୍ଲାଗି। ଆର୍ ମୋର୍ ହଜବେଣ୍ଡ ବି ଆସିଥିଲେ ଜାନିଛ କେଁ, ସେଟା ଫିର୍ ମୋର୍ ଦାଦା ସାଙ୍ଗେ ପଛେକା, ତାକର୍ କାମ୍ ଥିଲା ବ୍ୟାଙ୍କରେ, ତ ପଇସା ଭରବାର୍ ଥିଲା ବୋଲେ ସେଟା ବି କିନି ମୁଇଁ ଦେଇଥିଲେ ଭରିଦେମି ବୋଲିଥିନି, ହେଲେ ତାକର୍ ଅଲଗା କାମ୍ ଥିଲା ବୋଲେ ମୁଇଁ ଯିମି ନ ଯ ବୋଇଲେ। ବୋଲେ ଆମେ ଦୁଇ ମା ଝି ନିକେ ସକାଲର୍ 8 ବଜେନୁ ପଲେଇଥିନୁ ଜାନିଛ ତ। ବୋଲେ ଆମେ ସ୍କୁଟିରେ ଯିମୁ ଆର୍ ଧୀରେ ଧୀରେ ଯିମୁ, ତମେ ଯିବନ ବୋଇଲୁ ଆର୍ ସେମାନକେ କିନି ମୁଇଁ ହେନ୍ତା ବୋଲିକିରି ଆସିଥିଲି। ବୋଲେ ଆମେ ଜଲ୍ଦି ପହଞ୍ଚିଲୁ ଆର୍ ତାମାନେ 9, 9:30 ବଜେ ଆଡ଼େ ବାହାରିଲେ, ହେଲେ ଆମର୍ ତ ଜଲ୍ଦି ସେମାନେ ପଲେଇଲେ ଆର୍ ଆମେ ପଛେ ଆସ୍ନୁ। ଆର୍ ଏଇଟା ନିକେ ସବୁ କାମ୍ ସାରିକରି ଆମେ ଦୁଇ ମା ଝି ବାହାରି ଆସିଥିଲୁ ନ ଫେର୍‌କେ। ଏନେ କିନି ଟାକିଥିଲୁ ଆମର୍ ସୋନାଲିର ତାର୍ ସାନ ବାପାକେ କହ ତ। ଏଠାନେ ଲିକା ବୋଇଲା କିନି, ମତେ ଥଣ୍ଡା ବୋଲେ ପାଏନ୍ ପିଇମି ବୋଲେ, ଥଣ୍ଡା ପିଇମି, ପାଏନ୍ ପିଇମି ବୋଲେ, ଏଠାନେ ଅଟକେଇଥିଲୁ ପାଏନ୍ ଛତର। ଏଇଟା ଧୁଆଁଭାଟାର ଆମ୍ବୁରେଇ, ଯେନ୍ ଦେଖିଥିବ, ଜାନିଥିବ, ଆମର୍ ପାଖର୍ ଆଖର୍ ନାଇଁ କେଁ। ଆର୍ ଟାଇମ୍ କେତେ ହେନ୍ତା 11 ବାଜି ଯାଇଥିଲା ନ। ଫେର୍ ଏଠାନେ ଆମେ ପଚରାଲୁ, ମୁଇଁ କିନି ବେଲପଡ଼ାରୁ ଅସ୍ତର ଆନ୍‌ମି ବୋଲିଥିନି, ଅସ୍ତର କପଡ଼ା ଯେନ୍ଟା ଯେ ନାଇଁ ଆନ୍‌ଲୁ। ଫେର୍ କିନି ଆମେ ଧୁଆଁଭାଟାର ବସ୍ତି ଭିତରକେ ଫେର୍ ଯାଇଥିନୁ ଅସ୍ତର କପଡ଼ା ଆନ୍‌ବାର୍ ଲାଗି। ସେନେ ବେଲପଡ଼ା ଥି ଲେଟ୍ ହେଇଗଲା ବେଲେ କିନି ନି ଆନି କିନି। ତ ଏନ୍ତା କରି କରି କିନି ପୁରା 12 ବାଜିଗଲା ଆମକେ ଘରକେ ପହଞ୍ଚନ୍ ପହଞ୍ଚନ୍। ଆର୍ ମୁଇଁ ଏଛେନ୍ ଆସିଛେଁ ଚେଞ୍ଜ କରିକିନା ଯିମି। କେନ୍ ଆଡ଼େ ଟିକେ ଯାଇଥିବ ବେଲେ ଯେନ୍ତା ଗହୁତୁଥିସି ଯେ ନାଇଁ କହନ, ଆର୍ ଖରା ତ ନାଇଁ କହନ, ଯେନ୍ତା ଲାଗି ଯାଉଥାଏ ଯେ ଧରସକଲ ଘରକେ ପଲେଇ ଆନୁ ଦୁଇ ମା ଝି ଜାନିଛ ତ। ଆରୁ ଏଛେନ୍ ମୁଇଁ ଚେଞ୍ଜ କରିକିନା ଯିମି। ମନେ ରାନ୍ଧି ସାରିଥିଲା ନ, ଗଲେ ଖାଇମି ବୋଲେ ତ ମତେ ଭୋକ୍ ବି ଲାଗିଥିଲା ନ। ଏନେ କିନି ମୋ ନାନୀ ରାନ୍ଧିଥିଲା ଦାଏଲ୍, ତାରପରେ ମାଖନ୍ ଶାଗ୍, ଦହି ବନେଇଥିଲୁ, ତାରପରେ ଭଜା ବରି, ଏନ୍ତା କରି ଏଛେନ୍ ଆମେ ନିକେ ସଭେ ଖାଇ ବସିଛୁଁ। ସଭେ ସରିଗଲେନ, ଆମେ ଚାରି ଜଣ ଖାଲି ଥିଲୁ ଖାଇବାର୍ ଲାଗି କହ ତ। ଏଟା ବ୍ଲାଉଜ୍ ମାନେ କେତେଟା ମୁଇଁ ସିଲେଇଥିନି, ଏଟା କିନି ଦେଖାମି ରହ। ଯେନ୍ଟା କିନି ମୁଇଁ ହାତ୍ କାମ୍ ନି କରବାର୍, ବାକି ଏଥିର୍ ଲଟକନ୍ ଯେନ୍ ମୁଇଁ ବନେଇଛେଁ, ଏଟା କିନି ଭଲ୍ ଲାଗୁଥିଲା ମତେ, ଭଲ୍ ବୋଲେ ଭଲ୍ ଦିଶୁଥିଲା ଲେଖେ ଲାଗୁଥିଲା। କେନ୍ତା ହେଇଛେ କମେଣ୍ଟ କରବ ତ। ମତେ ଲଙ୍ଗ୍ ଭିଡିଓ ମାନେ ବ୍ଲାଉଜ୍‌ରଟା ଦେବ ବୋଲସନ୍, ହେଲେ ଟାଇମ୍ ନାଇଁ ହେବାର୍। ଟାଇମ୍ ବେଲେ କିନି ଦେଖ, ଏନ୍ତା ବ୍ଲାଉଜ୍‌ର ଭିଡିଓ ବନାବ ଲଙ୍ଗ୍‌ଟା ବେଲେ କିନି ବହୁତ୍ ଗୁନ୍ଦଲେଇ ହେବାର୍ ପଡ଼୍ସି, ଆର୍ ସାଧା ସିଲାବ ବେଲେ କିନି ଜଲ୍ଦି ଜଲ୍ଦି ସିଲେଇ ଦେବ। ସେଥିର୍ଲାଗି କିନି ମୁଇଁ ଏନ୍ତା ଭିଡିଓ ନାଇଁ ବନାବାର୍, ଲଙ୍ଗ୍ ଭିଡିଓ କହ ତ। ଆର୍ ଷ୍ଟାଣ୍ଡ ନାଇଁ ନା, ଷ୍ଟାଣ୍ଡ ଥିଲେ କିନି ଲଗେଇ ଦେଇକରି ଏଇଟା ସିଲାଲେ ବି ମନ୍‌କେ ମନ୍ ଭିଡିଓ ବନି ଯାତା। ହେଲେ କିନି ସେ ଷ୍ଟାଣ୍ଡ ନାଇଁ ନା, ଆରୁ ଛୁଆମାନେ କିନି ମୋବାଇଲ୍‌କେ ଘାଏ ଫୁରସତ୍ ଦେଖିଲେ କିନି ବେଟି ନେସନ୍। ଇଆଡ଼େ କାଣା ଟିକେ ବନେଇଥିବ କିନି, ଆର୍ ଛନେ ତକ୍ ସେ ମୋବାଇଲ୍ ଦେଖବ ଯେ ନିଥାନ କାଣା ଟିକେ ଭିଡିଓ ବନାମି, ସେଟାକେ ଷ୍ଟାର୍ଟ କରିଛେ ମାନେ ସରାମି ଗା ବଲବ କିନି। ଏତ୍‌କେ ଦେଖବ ଯେ ସେ ମୋବାଇଲ୍ ନାଇଁ ନା। ଖରା ମାସ୍ ତ ଚାଲୁଛେ ଜାନିଛ, ଘରେ ଅଛନ୍ ଛୁଆମାନେ, ତ ମୋବାଇଲ୍ କିନି ସେମାନଙ୍କର ହାତ୍ ଛଡ଼ା, ହାତର୍ ଠାନୁ ଆର୍ ନାଇଁ, ବେଲେ ଇ ଲୁକର୍ ହାତ୍‌କେ ଖାନି ଆସ୍ବା। ତ ହେଟା ଶାଢ଼ୀ ଗୁଟେ ମୋର୍ ସାଙ୍ଗରଟା, ଯେନ୍ଟା କି କିନି ସେଟା ବି କାଟିକିନା ସିଲାମି। ଇନେ ମୋ ନାନୀ ନିକେ ବନଉଥିଲା ରୁଟି ଆର୍ ସିଆଡ଼େ ବନଉଥିଲା ଲିକା ମ୍ୟାଗି। ବାକି ନିଜେ ଅଣ୍ଡା ମିଶେଇଛ ଗା? ସତ ଅଣ୍ଡା ମିଶେଇଛ? ଖାଇମି? ଦେଖ ତ, ନି ଖ ଭାଇ, ଅଣ୍ଡା ମିଶାଲାଟା ବୋଲସି। ଖାଇମି ବୋ। କେନ୍ତା ପେସରେଇ ରାନ୍ଧୁଛେ ଦେଖ, ଏତାର ବୁଦ୍ଧି। ଭିଡିଓ ବନଉଛ? ଇଟା ମାସେ 1.5 ମାସ ଯେନ୍ ସ୍କୁଲ ବନ୍ଦ ହେବା, ରାନ୍ଧବାରଟା ଶିଖବାର୍ ଲିକା। ତୁ ରାନ୍ଧେଗା। ଦେଖ, ମୋର୍ ଗଛର କିଛି ହାଲତ ଏନ୍ତା ହେଇଛେ। ଇଟା ଯେ ପ୍ଲେଟ୍, ଇଟା ଯେ ପ୍ଲେଟ୍ ଦେ ଦେ। ହଁ, ଫ୍ୟାନ୍ ଦେଖ। ଆମର୍ ଘରେ ନିକା ସବୁବେଲେ ସୋର୍ ସରାବା ପୁରା। ଦେଖୁଛ ନି କେନ୍ତା ଗର୍ଜୁଛେ ଯେ। ମୋର୍ ନାନୀ କିନି ମୋର୍ ମାଇସି ଗୁଟେ କଣ୍ଠାନେ କଥା ହଉଥିଲା, କଥା ହେଇ ହେଇ ସେ ରୁଟି ବନଉଛେ, ଆର୍ ଛୁଆମାନେ କିନି ଚିରିମିଟି ଚିରିମିଟି କରୁଛନ୍। ତ ସେଥିର୍ଲାଗି ମତେ ଭଏସ୍ ଓଭର୍ ଦେବାର୍ ଲାଗି ପଡ଼୍ସି ଜାଗା ଜାଗା। କାଁ କରବ, ଯେନ୍ ଜାଗା ବେଶୀ ସାଉଣ୍ଡ ହେଇଥିଲେ କମାସି ଆର୍ ଭଏସ୍ ଓଭର୍ ଦେସି। ଆମର୍ ଲିକା ନିକେ ଏଠାନେ ମସ୍ତ ହିସାବେ ମ୍ୟାଗି ବନେଇଥିଲା, ଅଣ୍ଡା ମିଶେଇକରି, ଭଲ୍ ଲାଗୁଥାଏ କହ ତ। କେତେଟା ଜିନିଷ୍ ବନେଇ ଜାନ୍ସି କହନ, ଏନ୍ତା ରାନ୍ଧି ଜାନ୍ସି, ଯେନ୍ତା କି ଆଲୁ ଭଜା ଗୁଟେ, ଖଟା ଗୁଟେ, ତାର୍ ପରେ ମ୍ୟାଗି। ଆର୍ ଦେଖବ ଟୁକେଲ୍ ମାନକେ ନିକେ କିଛି ଆସୁ କି ନି ଆସୁ ବନାବାର୍ ଲାଗି, ହେଲେ ମ୍ୟାଗି ବନାବାର୍ଟା କିନି ସେମାନେ ଆଘ ଜାନସନ୍ ନି କେଁ? ଯାର୍ ଘରର୍ ଛୁଆ ବି ହଉ, କିଛି ପଚକର୍ ନି ଜାନିଥିବା, ହେଲେ ମ୍ୟାଗି ବନେଇସି ନିହାତି ଜାନିଥିବା ନି। ଆର୍ ଆମର୍ ଲିକା ନିକେ ହେନ୍ତା ଜାନ୍ସି କେତେଟା ଜିନିଷ୍ ବୋଲେ ତ ଆଲୁ ଭଜା, ଖଟା, ବରି ବୁରା ଭାଜ୍ସି, ତ ଏନ୍ତା ଉନ୍ତି କରି ସବୁ ଜାନ୍ସି। ଆର୍ ଏଠାନେ ଆଜକା କିନି ପରି ଆରୁ କୁଟୁ କିନି ଗାଡ଼ି ଶିଖି ଯାଇଥିଲେ, ଯେନ୍ଟା କି ଆମର୍ ପରି ବି ଜାନଲାନ ବୋଲେ ତ ସ୍କୁଟି ଚଲେଇ, ଆର୍ କୁଟୁ ବି ଜାନଲାନ। ତ ଏମାନେ କିନି ଖାଲି ଦିନେ ଦିନେ ଗଲେ ଶିଖବାର୍ ଲାଗି, ଆର୍ କିନି ସେମାନେ ଜାନି ଗଲେନ। ହେଲେ ମୁଇଁ 2 ଦିନ 3 ଦିନ କରି ଗନି, ହେଲେ ମୋର୍ ଦ୍ୱାରା ନେଇ ହେଲା। ଆର୍ ଆଗ୍କେ ମୁଇଁ ନି ବି ଶିଖାନ, ମତେ ବିବିତା ଲାଗୁଛେ ବୋଲେ ତ। ଆର୍ ଛୁଆମାନେ ପୁରା କିନି ତାର୍ ବଡ଼ ବାପା ସାଙ୍ଗେ ଦିନେ ଦିନେ ଗଲେ ଆର୍ କିନି ଶିଖି ଯାଇଛନ୍। ତାର୍ ବଡ଼ ବାପା ଶିଖାଲେ, ଲିକାକେ ବି ତାର୍ ବଡ଼ ବାପା ଦିନେ ଏଖା ଶିଖାଲେ। ଦିନେ କାଣାକେ ଶିଖାଲେ, ଆମର୍ ବାଟ ଦୁଆରୁ ବସିକରି ସିଧା ଧୁଆଁ ବଟାକେ ନେଲା ଲିକା। ଆରୁ ପରି ବି ଶିଖଲାନ, କୁଟୁ ବି ଶିଖଲାନ। ଆଜକା କିନି ଆସ୍ଲା ବେଲେ ପରି କିନି ବାଟେ କିନି ଏନ୍ତା ଭଞ୍ଜା ଗୁଟିକର୍ ବିହା ହଉଥିଲା, ତ ସେନେ ନିକେ ସେ ପର୍ଦା ଧରିଦେଲା ପରେ ଯେ କିନି ହିଟି ପଲେ, ସେ କଥାକେ କହୁଥିଲେ, ଆମେ ଆଜକା ଆକ୍ସିଡେଣ୍ଟ ହେଇଗନୁ ବୋଲିକିରି। ପରି ଚଲଉଥିଲା ଆର୍ କୁଟୁ ଆରୁ ମୋର୍ ଗଇକିନା ବସିଥିଲେ। ଆରୁ ସେ ପର୍ଦା ପରେ ଉଡ଼ି ଆସ୍ଲା ଆର୍ କିନି ବ୍ରେକ୍ରେ କି ଦର୍ପଣରେ ଯେ ଲାଗିଗଲା ବେଲେ କିନି ଏମାନେ ପରେ ସେନେ ଛିଚଡ଼ିକିନା ପଡ଼ଲେ, ଛିଚଡ଼ିକିରି ବୋଲେ ଉଣ୍ଡି ଗଲେ। ଇ ଦୁଇଟା ପରେ ତ ଡେଗି ଦେଲେ, ପଡ଼ବାରଟା ମୋର୍ ଗଇଁ ପଡ଼ଲେ। ତ ସେଟା କହୁଥିଲେ ଆସ୍ଲେ ଆର୍ ଛୁଆମାନେ, ଖଡ଼ିଆ ଖାବରା ତ ନେଇ ହେଇ ବୋଲେ ତ ହେନ୍ତା ବି ନି ପଡ଼ି ତାର୍ ମାନେ ଆକ୍ସିଡେଣ୍ଟ ହେଲା ଭଲିଆ। ତ ସେ ଉଣ୍ଡି ଯାଇଛନ୍ ଆର୍ କେଁ। ଏଠାନେ ନିକେ ମୋର୍ ନାନୀର୍ ଫୋନ୍ ଥୁ କିନି ମୁଇଁ ମୋର୍ ହଜବେଣ୍ଡକେ ଫୋନ୍ କରିଥିନି, ଆର୍ କିଏ କିଏ ମୋର୍ ହଜବେଣ୍ଡର ନାଁ ନାଇଁ ଜାନବାର୍ ଦେଖି ପକ ଘାଏ। ଏକ୍ଚୁଆଲି କଲ୍ ଲଗେଇଥିନି ବୋଲି ଦେଖେଇ ଦଉଛେଁ ବୋଲେ ତ। ଆର୍ ଦେଖ ତ, ସେ ମ୍ୟାଗିକେ ସବ୍ ଠିଆଡ଼େ ଠିଆଡ଼େ ଖାଉଛନ୍, କିଏ ସଜା ଦେଲା ଭଲିଆ। ବସିକରି ଖ ରେ, ନାଇଁ କେଁ? ମୁଇଁ ଗୁଟେ ଖାଲି ବସିକିନା ଖାଉଥିଲି ନା। ତ ଆଜିର୍ ଭିଡିଓ ଇଟା ଥିଲା। କେନ୍ତା ଲାଗଲା ଭିଡିଓଟା ଦେଖିକିନା କମେଣ୍ଟ କରିକିନା କହେବ। ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବ। ଚ୍ୟାନେଲ୍ରେ ଯିଏ ବି ନୂଆ ଥିବ ତ ସବସ୍କ୍ରାଇବ୍ କରି।